ହ୍ୟାଲୋ, ହାଏ, ନମସ୍କାର। ଦେଖୁନ୍, ଆମର୍ ଖୋର୍ଦ୍ଧା ରୋଡ ବଲାଙ୍ଗୀର ରେଲୱେ ଲାଇନ୍ ପ୍ରୋଜେକ୍ଟର ସୋନପୁର ରେଲୱେ ଷ୍ଟେସନ। ଆଉ ସୋନପୁର ରେଲୱେ ଷ୍ଟେସନରୁ ଯେନ୍ଠାନେ ସୋନପୁର ରେଲୱେ ଷ୍ଟେସନ ସରିଯାଇଛେ, ସେ ଜାଗାରୁ ଆରମ୍ଭ ହେଇଛେ ଗୁଟେ ପାହାଡ଼, ଯାହାକେ କି ଆମେ ଛିନଛାନ ଡୁଙ୍ଗରି ବୋଲିକରି ଜାନସୁଁ। ଆଉ ସେ ଛିନଛାନ ଡୁଙ୍ଗରିର ସୋନପୁର ସହର ସାଙ୍ଗେ ସୋନପୁର ରେଲୱେ ଷ୍ଟେସନକେ କନେକ୍ଟିଭିଟି ଲାଗି ଗୁଟେ ରୋଡ ଓଭରବ୍ରିଜ ବନା ହଉଛେ। ତ ଆଜି ଆସୁନ୍, ଇ ଫ୍ରେଶ୍ ଭିଡ଼ିଓରେ ଦେଖମା ସେ ଛିନଛାନ ଡୁଙ୍ଗରିରେ ବନା ହଉଥିବାର ରୋଡ ଓଭରବ୍ରିଜ। ଭିଡ଼ିଓରେ ଆଗକେ ଯିବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ଆପଣଙ୍କର ଇ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରବେ। ଆଉ ବର୍ତ୍ତମାନ ତକ୍ ଯଦି ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍, ତାହେଲେ ନିହାତି ଭାବେ ସବସ୍କ୍ରାଇବ୍ କରବେ। ଆସୁନ୍ ଦେଖମା। ଦେଖୁନ୍, ବହୁତ ଦିନ ଧରିକରି ପଡ଼ି ରହିଥିବାର ଇ ରୋଡ ଓଭରବ୍ରିଜ କାମ ଯାହା ବି ହଉ ଆରମ୍ଭ ହେଇଛେ। ଆଉ ବର୍ତ୍ତମାନ ସୋନପୁର ସହରର ଲୋକମାନଙ୍କର ଭିତରେ ଗୁଟେ ଉତ୍ସାହ ଭରି ଯାଇଛେ ଯେ ସୋନପୁର ଟାଉନରୁ ଲୋକମାନେ ଯେନ୍ ବୁଲିକରି ଆସୁଥିଲେ, ଆଉ ତାହାକୁ ସେନ୍ତା ହିସାବେ ଆସବାର୍କେ ନାଇଁ ପଡ଼େ। ଆମର୍ ପଟାଭାଡ଼ି ରାସ୍ତାରେ ଯେନ୍ ଆମର୍ ପୁରୁଣା ହସ୍ପିଟାଲ ଥିଲା, ସେ ହସ୍ପିଟାଲ ଠାନୁ ଯଦି ଜନ୍ମୁରା ରାସ୍ତାରେ ଆଏବେ, ତ ରେଲୱେ ଷ୍ଟେସନକେ ସେମାନଙ୍କୁ ପାଖ୍ ପଡ଼ବା ଆଉ ସୁବିଧାରେ ଯା ଆସ୍ କରିପାରବେ। ଆପଣମାନେ ସମସ୍ତେ ଜାଣିଛନ୍ ଯେ ସୋନପୁର ସହର ଠାନୁ ଯେହେତୁ ପାଖାପାଖି 5-6 କିଲୋମିଟର ଦୂରିଆ ରେଲୱେ ଷ୍ଟେସନଟା ହଉଛେ, ଆଉ ପାର୍କିଂ ଫ୍ୟାସିଲିଟିଜ୍ ବର୍ତ୍ତମାନ ତକ୍ ଠିକ୍ ଭାବେ ଉପଲବ୍ଧ ନାଇଁ ହେବାର୍, ତ ସେଥିର୍ ଲାଗି ପାସେଞ୍ଜର ସଂଖ୍ୟା କମ୍ ରହୁଛେ ବୋଲି ବିଭିନ୍ନ ଲୋକଙ୍କର ଧାରଣା। ତ ଇ ରୋଡ ଓଭରବ୍ରିଜ ଦେଖୁନ୍, ତାର୍ ମାନେ ଆମେ ଯେନ୍ ଲୋକାଲ ଭାଷାରେ ବିମ୍ କହେସୁଁ, ସ୍ପାନ୍ ତାର୍ ପଡ଼ି ସାରିଲାନ। ଆଉ ଇଟା କିଛି ଦିନ ଆଗରୁ କାମ ହେଇଛେ। ମୁଇଁ ବହୁତ ଦିନ ହେଲା ଇ ଜାଗାକେ ନାଇଁ ଆସିଥାଇ, ତ ହଠାତ୍ ମୋର୍ ନଜର ପଡ଼ଲା ଯେ ଆମର୍ ରୋଡ ଓଭରବ୍ରିଜ ପାଖେ କାଣା କାଣା ହଉଛେ ଦେଖବାର୍ ଲାଗି। ଇଠାନେ ଗୁଟେ ଗ୍ରିଡ୍ଟେ ବନିଛେ ବି ଦେଖୁନ୍। ଆଉ ଇ ଜାଗାରୁ ଆମର୍ ସୋନପୁର ରେଲୱେ ଷ୍ଟେସନର ଯେନ୍ ଗୁଟେ ମେନ୍ ଲାଇନ୍ ଆଉ ତିନିଟା ଲୁପ୍ ଲାଇନ୍ ସବୁ ଏଣ୍ଡିଂ ପଏଣ୍ଟ ଇଟା, ସିଗ୍ନାଲ ପଏଣ୍ଟ ବି ଇଟା। ଆଉ ଇ ଜାଗାରେ ଏକା ସେ ଛିନଛାନ ଡୁଙ୍ଗରିର ରୋଡ ଓଭରବ୍ରିଜଟା ବନୁଛେ। ଆଉ କାମ ବର୍ତ୍ତମାନ ଚାଲିଛେ, ଆପଣମାନେ ନିହାତି ଭାବେ ଦେଖୁଥିବେ ରୋଡ ଓଭରବ୍ରିଜର। ଦେଖୁନ୍, ସ୍ପାନ୍ ଲଞ୍ଚିଂଟା ସରିଛେ। ଆଉ ଇ ସାଇଡ୍ର ଆମେ କାମ ଯଦି ଦେଖମା, ବର୍ତ୍ତମାନ ତେଲ ନଦୀ ଭିତରେ ବେଲେ ଇ ଗୁଟେ କାମ ଅଛେ। ଆଉ ମୁଇଁ ଇ ଭିତରେ ବହୁତ ଜାଗା ଯାଇଛେଁ, ବହୁତ ପାଖାପାଖି ତକ୍, କେନ୍ସି ବି ଜାଗାରେ ଆଉ ଏନ୍ତା ଇନକମ୍ପ୍ଲିଟ୍ ୱାର୍କ ନାଇନ। ଇଟା ଗୁଟେ ବଡ଼ଟେ କାମଟେ ବାକି ଥିଲା। ଆଉ ଇ ପଏଣ୍ଟରୁ ଯେନ୍ ଜାଗାରେ ରୋଡ ଓଭରବ୍ରିଜଟା ହଉଛେ, ଇନୁ ତେଲ ନଦୀ ବ୍ରିଜ ପାଖାପାଖି 2 କିଲୋମିଟର ହେବା, ତାର୍ ପରେ ଆମର୍ ବୌଦ୍ଧ ଜିଲ୍ଲା ଆରମ୍ଭ। ଆପଣମାନେ ସମସ୍ତେ ଜାଣିଛନ୍, ମୁଇଁ ଆଗରୁ ବହୁତ ଥର ଭିଡ଼ିଓ ମାନଙ୍କୁ କହିଛେଁ। ଆଉ ଦେଖୁନ୍, ସିଆଡ଼େ ଯେନ୍ ରାସ୍ତାଟା ଅଛେ, ହେ ରାସ୍ତାରୁ ଏକା ଆମର୍ ଜନ୍ମୁରା ସ୍କୁଲକେ ଗୁଟେ ରୋଡଟେ ଅଛେ, ଛୋଟ ରୋଡଟେ, ଚାଲତି ବାଟଟେ। ତ ସେଟା ମାନେ ସରକାରୀ ହିସାବେ କେତେ ଚଉଡ଼ା ରାସ୍ତା ଅଛେ ତ ମୁଇଁ ନାଇଁ ଜାନି, କିନ୍ତୁ ପ୍ରାୟ ପ୍ରତ୍ୟେକ ଗାଡ଼ି ମଟର ଯିବା ଆସବାର୍ କରିପାରସି। ତ ଇ ରୋଡ ଓଭରବ୍ରିଜଟା ନିହାତି ଭାବେ ଆମର୍ ସୋନପୁର ସହରର ଲୋକମାନଙ୍କର ଲାଗି ବହୁତ ଫାଇଦା ଦେବା। ଆଉ ଇ ଛିନଛାନ ଡୁଙ୍ଗରି ଉପରେ ମନ୍ଦିରଟେ ଅଛେ। ଯେତେବେଲେ ବି ଆପଣମାନେ ସୋନପୁର ଆଇବେ, ଟାଇମ୍ ବାହାର କରବେ। ବହୁତ ସୁନ୍ଦର ଜାଗା, ପିସଫୁଲ ଜାଗା। ଆପଣମାନେ 2 ଘଣ୍ଟା, 3 ଘଣ୍ଟା ବସିକରି ଶାନ୍ତିରେ ରହିପାରବେ, ହେନ୍ତା ଗୁଟେ ଭଲ୍ ଜାଗାଟେ। ଆଉ ଆଗକେ ଭିନ୍ ଭିନ୍ ସମୟରେ ମୁଇଁ ଆପଣମାନଙ୍କୁ ଇ ରୋଡ ଓଭରବ୍ରିଜର କାମଟା କେତେ ପ୍ରୋଗ୍ରେସ ହେଲାନ, କାଣା ହେଲାନ, ନିହାତି ଭାବେ ଦେଖାତେଲ୍ ଯିମି। ଇନ ମାଟି ଫିଲିଂ ବି ବାକି ଅଛେ, କମ୍ କମ୍ ହେଇଛେ। ଇ ଭିଡିଓରେ ଏତ୍କି। ଧନ୍ୟବାଦ।